ବାହାରର ଭିଉ ଦେଖେଇ ଦଉଛେଁ, ପୁରା ଖରା ତ ଫାଡ଼ି ଦଉଛେ, ଫିର୍ ଟିକେ ନରମି ଯାଉଛେ, ଫିର୍ ଫାଡ଼ି, କାଣା ବଲସନ୍ କି ଖରା ଚିରି ଦଉଛେ ବଲସନ୍ ଯେନ୍, ପୁରା ନି କହନ। ଏଟା କଥଲିଟେ ବତୁରେଇଛେଁ, କାଚମା ଯୋଉ। ଟାଇମ୍ ହେଇଗଲାନ 7 ବାଜିଛେ ଆର୍ ପୁରା କେତେ ଖରା ଯେ ନି କହନ, ସଂସାର ରହେବା କି ନି ଯେନ୍ତା ଖରା କଲେ ଭଲିଆ ଲାଗୁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମାନ। ଆଜି ହେଇଗଲାନ ଅଗଷ୍ଟ ମାସର 31 ତାରିଖ, ଦିନ ହଉଛେ ଶନିବାର ଦିନ, ଟାଇମ୍ ହେଇଗଲାନ 7, 7:30 ହେଇଗଲାନ ଏଟା। ଆରୁ ଚାଲୁନ୍, ଆଜିର ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେମାନ। ଆରୁ ଆଜି ଶନିବାର 31 ତାରିଖ ବେଲେ ନିନିର ବି ଛୁଟି, ଆଚାର୍ଯ୍ୟ ବିକାଶ ଦିବସ। ସେ ଯାଇଛେ ଦୁକାନକେ ଟିକେ ପାର୍ଲେଜି ବିସ୍କୁଟ ଘିନି। ପାର୍ଲେଜି ବିସ୍କୁଟ ପୁଆ କେନୁ ଏତେ ଜଲଦି? ଆରେ ମୋର୍ ମା ଫିର୍ ଧରିକିରି ପଲେଇ ଆଇଲାନ ପାର୍ଲେଜି ବିସ୍କୁଟ। ପାର୍ଲେଜି ବିସ୍କୁଟ ଗୁଟେ ଏନ୍ତା ଜିନିଷ୍ ଯେ ପୁରା ପାଏନ୍ ଥି ବୁଥି ବୁଥି ଖାଇଦେବ ବେଲେ ପେଟ୍ ପୁରି ଗଲା ଏନ୍ତା ଲାଗ୍ସି ନାଇଁ? ବାବୁ ତ ବହୁତ ଖାଏ ପୁରା। ଆରୁ ହଁ। ହେନ୍ତା କେଁ? ହଁ, ଯା ତୁଇ ଗୁଟେ ଖା, ବାବୁ ଗୁଟେ ଖାଇବା ରଖିଦେଇଥିବୁ। ଆରୁ ଆଜି ହେଟା କିଛି ନି ବନେନ ବଏଲି, ଆଜି ସଫା ସୁତର ଟିକେ କର୍ମା ବୋଲଛେଁ, ହେଟା କତଲି କୁତଲା କାଚି କରି ଶୁଖେଇ ଦେଲିନ। ଆରୁ ଯେ ଫିର୍ କେନ୍ଟା ଗୁଟେ ର୍ୟାକ୍ ମାନେ ଯେନ୍ଟା ହେଲେ ସଫା କର୍ମା ବୋଲଛେଁ। ଇ ଶୋକେସ୍, ଇଟା ନି ହେଲେ ରନ୍ଧା ଘରର ହେଟା ଯେନ୍ଟା ହେଲେ ବି ସଫା କର୍ମା ବୋଲଛେଁ, ନିନିକେ ହେଟା ଟିକେ ସାହାଯ୍ୟ କରି ଲାଗବୁ ବୋଲଛେଁ, ସେ ହଁ ବୋଲୁଛେ। ଆର୍ ଆଜ୍ଞାକର ତ ଆଜି ଛୁଟି ନାଇଁ, ସେ କାଲକେ ଆମର୍ ଛୁଟି ଯେ, ବାକି ଆମର୍ ଗୁଟେ ଟ୍ରେନିଂଟେ କର୍ମୁ ବୋଲୁଛୁଁ। ଆମେ ଦିଦିମାନେ ନିଜେ, CRP ଦିଦିମାନେ ନିଜେ ନିଜେ କଥା ହେଇକରି ସେଟା ଟ୍ରେନିଂଟେ କର୍ମୁ ବୋଲୁଛୁଁ। ଆରୁ କର୍ମୁ ବୋଇଲେ ତ ଘରର୍ କାମ୍ ଆର୍ କେନେ ହେବା, ଆରୁ ନି ହେଲେ ତ ହେଟା ଆମର୍ ଛୁଟି ପଢ଼ା ତ ହେନ୍ତା ଚାଲିଥିସି ନ, ଆମର୍ ଛୁଟି ଦିନେ ବି ପଢ଼ା ହେସି, ପଢ଼ା ନ ହେଟା ବୋଲମି, କାମ୍ ଯେନ୍ କରସୁଁ ଆମେ ଡ୍ୟୁଟି ଯେନ୍। ଆରୁ ବାକି ସୋମବାର ଦିନ ମାନକୁ କାଣା ହେବା, ନିନି ମାନକର୍ ସ୍କୁଲ, ନିନିର ସ୍କୁଲର ଲାଗି ତ ଯାଇଛନ୍, ରନ୍ଧା ବୁଢ଼ା ପୁରା ତରତରରେ କଲେ ଯେ ସେ ସ୍କୁଲ ପଲାବା, ସ୍କୁଲ ପଲାଲେ ଯେ ଫ୍ରି ହେସି, ସେ ସ୍କୁଲ ପଲାଲା ଫ୍ରି ଟାଇମ୍‌ରେ ଇ ଲୋକକେ କଧରିଆ ଲାଗି ବସ୍ସି, ହେନ୍ତା ହେସି କିନି। ଠିକ୍ ଅଛେ ଫ୍ରେଣ୍ଡସ୍, ଆଶା କରୁଛେଁ ଆପଣମାନେ ସମସ୍ତେ ଭଗବାନଙ୍କର ଆଶୀର୍ବାଦରୁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଆର୍ ହେଟା ତ ଆମର୍ ରନ୍ଧା ବଢ଼ା ବି ଷ୍ଟାର୍ଟ ହେଇଗଲାନ। ଆରୁ ହେଟା ନାନୀ ରାନ୍ଧୁଛନ୍, କାଣା କାଣା କରବେ ଯେ। ସେ ସାନଟା ବି ଆମର୍ କଥଲି ପଟା ଖଣ୍ଡେ ଦୁଇ ଖଣ୍ଡ କାଚୁଛନ୍। ଆର୍ କଥଲି ମାନେ କାଣା ହେସି କି ଗୁଟେ କାଚି ଦେଲେ ପୁରା ଅଥା ଲାଗିଯାଏସି। ମୁଇଁ ତ ଏ ବାଥରୁମ୍ ଭିତରେ ନ ବାବୁକେ ହେଟା ମଡ଼େଇ ମୁଡ଼ା କରିଦେଲି ଟିକେ। ଆରୁ ରାତିନୁ ହେଟା ଦେଇଥିନି ବୁତରେଇ ଗୁଟେ କଥଲି। କଥଲି ମାନେ ତ ହେନ୍ତା ବି ଆମର୍ ଛୁଆମାନେ ଅଲଗା ଘର୍ ମାନକୁ ହେଲେ ବେଡସିଟ୍ ପକାଲେ କଥଲି ନି ପକାଲେ ବି ଚଲତା। ଆମର୍ ଛୁଆମାନେ ବେଡସିଟ୍ ଉପରେ କଥଲି ନି ପକାଲେ ନି ଶୁଅନ୍ ରେ ବା, ହେନ୍ତା ଛୁଆମାନେ ମୋରଟା। ସେ ବାବୁ ବି ଗଦି ଉପରେ ଖୋଲ୍ ଲଗା ହେଇଛେ, ତାପରେ ସେନେ କଥଲି ଖୋଲ୍ ଲଗେଇ କରି, ତାର୍ ତ ତେଲ୍ ମଖାମୁଖି ସବୁବେଲେ ଯେ ଜଲ୍ଦି ମଇଲା ହେଇଯାଏସି। ଆର୍ କାଣା କହେମି? ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଦେଖମା ଚାଲୁନ୍। କାମ୍ କବାର୍, ସଫା ସୁତର୍, ଘର୍ କାମ୍ ସବୁ। ଖରା ବହୁତ ହଉଛେ, ନି ହେଲେ ଉପର୍ ସଫା କରିଥିଲେ ହେଇତା। ଉପର୍ ସଫା କରବ କାଣା, ଗୁଣଗୁଣା ଉଡ଼ି ଉଡ଼ା କେତେ କାଣା ହେଇଯିବା ବା, ସେଥିର୍ଲାଗି ଗୁଟେ କଧରା ଲାଗୁଛେ। ଆଜ୍ଞା ଫିର୍ ନାଇଁ ନ କିନି। ଆମର୍ ଏଟା ଦେଶୀ ଭୁଜା ଯୁଡ଼େ ଖାଉଛନ୍। ଆମର୍ ହଉଛେ ଫେଭରାଇଟ୍ ଦେଶୀ ଭୁଜା। ଦେଶୀ ଭୁଜା ବେଲେ କାଣା କି ଯେନ୍ ନିଜେ ଯେନ୍ ଘରେ ଧାନ୍‌କେ ଡବକେଇ କରି କି ଯେନ୍ ଯେନ୍ଟା କରସନ୍ ବି, ତାପରେ ସିଝାସନ୍ କି କାଁ କରସନ୍, ଆର୍ ଯେନ୍ ମିଲ୍‌କେ ନେସନ୍, ମିଲ୍‌ନୁ ଫିର୍ ଚଉଲ୍ ହେବା, ଚଉଲ୍ ହେଲେ ଫିର୍ ସେଟା ଫିର୍ ମିଲ୍‌କେ ଭଜେଇ ନେବେ କି ହାଁଡ଼ି ଭାଜବେ। ଯେନ୍ ହାଁଡ଼ିଆରେ କିଏ ବି ଭାଜୁଛେ, ମା ବାକି ଚଉଲ୍ ଆନଲେ ଭାଜସି। ଏଟା ତ ମା ଦେଇଥିଲା ଆର୍ ଇନେ କେନେ, ମା ହଉଛି ଭେଜ ଦେବା। ଠିକ୍ ଅଛେ ଫ୍ରେଣ୍ଡସ୍। ବିସ୍କୁଟ୍ ଖାଇ ସାରିଲା ଆର୍ ମତେ ଇଟା ଅଧା ଦେଇଛେ। ବିସ୍କୁଟ୍ କେନ୍ତାରେ ଖାଏସନ୍ ଯେ ମୁଇଁ କହି ଦଉଛେଁ ଟିକେ, ହେନ୍ତାରେ ଖାଇଲେ ପୁରା ଭଲ୍ ଲାଗ୍ସି। ଇଟା ପାଏନ୍ ଗିଲାସ୍ ଅଛେ ଇନେ, ପାଏନ୍ ଥି ବୁଡ଼ାବ ଏନ୍ତା କରି। ଧନି ବୁଡ଼ାଲେ। ଏନ୍ତା କରି। ବହୁତ ଟେଷ୍ଟ, ବହୁତ ଟେଷ୍ଟ ପୁରା ନି କହନ। ଇଟା ଫିର୍ ଯାଉଛେଁ ମୁଇଁ ଆଇବ୍ରୋ ଟିକେ ସାଇଜ୍ କରି ହେମି ଆଗେ, ଆର୍ ତାର୍ ପଛେ ବାକି କାମ୍ କର୍ମା ବୋଲଛେଁ। କେତେ କେତେ ହେଇଗଲାନ ଯେ ନି କହନ। ମୋର୍ ମା ସାଙ୍ଗେ ଯାଉଛୁଁ, ଇଟା ପୁରା ପାଖେ କିନି ତାକର୍ ଘର୍। ଆରୁ ଆଇବ୍ରୋ ସାଇଜ୍ କରା ହେଲାନ, ନି କଲେ ଫିର୍ ଭଲ୍ ନି ଲାଗ୍ବା। ଚିହ୍ନା ଯେନ୍ ଦିଶୁଛେ ହେଟା ତାକର୍ ଘର୍, ପାର୍ଲର ଘର୍। କେନ୍ଟା ନାଇଁ ବୋଲି ପହେଲା ଇ ର୍ୟାଙ୍କରୁ ଷ୍ଟାର୍ଟ କରସି ବୋଲଛେଁ। ଇ ର୍ୟାଙ୍କ ଆରୁ ଏତ୍କି, ତାପରେ ହେତ୍କି, ଏତ୍କି, ଏତ୍କି, ଏତ୍କି। ତାପରେ ହେବା ବେଲେ ଏଇଟାକେ ଟିକେ କରିଦେମା। ଟାଇମ୍ ଫିର୍ ବହୁତ ହେଇଯାଏସି କିନି, ନାନୀ ତ ହେଆଡ଼େ ରନ୍ଧା ବଢ଼ା କରୁଛନ୍। ଫିର୍ ଛତି ଯୁଡ଼େ ନ ଫୁଟିଥିଲା ବେଲେ ପିଠଉ ମସଲା କରିଦଉଛେଁ, ଛୁଆମାନଙ୍କୁ ଖାଇବେ ବୋଲି। ଇଟା ସିଆଡ଼େ ଟିକେ ଯାଇଥିଲି, ଆସୁ ଆସୁ ପୁଡ଼ି ଯାଇଥିଲାନ, ହେଇଗଲାନ, ବନ୍ଦ କରିଦଉଁ। ସିଆଡ଼େ ଦାଏଲ୍ ଆରୁ ଭେଣ୍ଡି ରନ୍ଧା ହେଇଛେ। ଏଟା ଦୁଇଟା ନ ଛତି ଫୁଟିଥିଲା ବେଲେ ନାନୀ ହେଟା ନିଅ, ହେମାନଙ୍କର୍ ଲାଗି କରିଦେବ ହେନେ ଗ୍ୟାସ୍ ଥି ଛତି ଚକେଇଲ୍ ବଏଲେ ଏଟା ଆନି କରିନେ। ସଫା କର୍ମି କର୍ମି ବେଲେ ହେଟା ଉପର୍ ଟିକେ ସଫା କର୍ନି। ଫୋନ୍ ନି ନେଇଥେଇ, ନି ନେଇଥିଲା ଇଆଡ଼େ ବେଲେ ଭିଡ଼ିଓ ଆର୍ ନି କରିନ। ଉପର୍ ବେଲେ ଛତ୍ ଉପର୍ ନିକେ ବନ୍ଧେଇ ବୁନ୍ଧା ଦେଇଛେଁ, ସଫା କରି ପୁରା ମଇଲା ମଇଲି ରାପି ଦେଇଛେଁ। ବର୍ଷା ହେବା ବେଲେ ଖଟ୍ ମାନେ ଫଟାକେ ବାହାର୍ କରିଦେମି ଯେ ଧୁଇ ହେବା ବୋଲଛେ। ଆରୁ ବେଲିର୍ ଖଟ୍କେ ବୁଲେଇ କରି ହେଟା କାଚ୍ମି। ବର୍ଷା ତ ହେବା ବୋଲୁଛନ୍ ଫିର୍ ପ୍ରବଳରୁ ପ୍ରବଳ। ଘରକେ ଆଇଲି, ମୋର୍ ମନ୍ ନି ବୁଝଲା, ଯେନ୍ତା ହେଲେ ସଫା କଲେ ଯେ ବୋଲି ହେଲା। ହେ ଲାଟ୍ରିନ୍ ବାଥରୁମ୍ ଠାନୁ ସଫା କରି ଆନଲି, କନ୍ ଟିକେ ଖାଲି କହିଛେଁ, ଇଆଡ଼େ ସବୁ ଅଛେ। ବାକି ମୂଷା ନେଡ଼ି ବୋଲି ମୂଷା ନେଡ଼ି, କେତେ ମୂଷା ଅଛନ୍ ଯେ ତାର୍ ହିସାବ୍ ନାଇଁ ରେ ବା। ମରି ଯିବାର୍ଟା। ଜହ ଘର୍ ଦୁଆର୍ ହେଲେ ଏନ୍ତା ପକେଇ ଦେଇଥିବ ବୋଇଲେ ଏନ୍ତା ହେସି। ଜହ ଘର୍ ଦୁଆର୍ ତ ନାଇଁ ସେ ଯେ, ବେଲେ ତଲେ ଆମେ ରହିଯାଉଛୁଁ, ଉପରେ ଖାଲି କପଡ଼ା ଲତା ଟିକେ ଶୁଖା ଶୁଖି ହେତ୍କି। ବାକି ଡେଲି ଆନା ଜାନା ଲାଗିଛେ, ଫିର୍ ବି ଆର୍ ଡେଲି ବନ୍ଧା ବନ୍ଧି ଆର୍ ହଉଛେ କି ନି ହେବା। ଆଗୋ ମା, ଦେଖିକରି ତ ପୁରା ନି କହନ। ଟାଇମ୍ ହେଟା 11, 11:30 ହେଇଯିବାନ ଭଲିଆ ଲାଗୁଛେ। ଏନି ହେଟା ଗାଧଲା, ଭାତ୍ ଦେଲି ତାହାକେ। ଆଜ୍ଞା ଗଲେ ତାକର୍ ଡ୍ୟୁଟି। କାଗଜ କଥା ତ ଜାନିଛ। ଖରା କରିଦଉଛେ, ବାଦଲ କରିଦଉଛେ। ଠୁଟୁ ବନ୍ଧେଇ ଦେଲି। ଯେନେ ବାଜଲେ ଗୁଟେ ଅଲଗା ହେସି, ଯେନ୍ତା କଲେ ବି। ଇଟା ଉପରର୍ ମଇଲା, ହେଟା ଯେତେ ସବୁ ମୂଷା ନେଡ଼ି। ଯୋଉ ଫିର୍ ଇଆଡ଼େ ତ ନାନୀ ମାନେ କରସନ୍, ସାନ୍ଟା ନାନୀ। ମୋର୍ ଗଧା ପଧା ସବୁ ସରଲା, ଆରୁ କାଏଁ ତୁର୍ ଲାଗି ଯେ ତଲିପାଦ୍ ଦୁଇଟା ଏତେ ପେନ୍ ହଉଛେ, ଏତେ ପେନ୍ ହଉଛେ ଯେ ନି କହନ। ବାବୁ ବୋଲଛେ, "ଏଟା ତୁଇ କାମ୍ କରିଛୁ ଯେ" ବୋଲଛେ। ଆର୍ ହେନ୍ତା ହେସି ଏକା ନୂଆଖାଇ ପାଖେ ଯେନ୍ କାମ୍ କୁମା, ପାଏନ୍ ପୁନା, ସବୁ କଥଲି ପଟା ଏଟା ସେଟା ନି କାଚବ କେଁ, ଥଣ୍ଡାର୍ ଲାଗି ପୁରା ନି କହନ, ଯେନ୍ ପୁରା ଏତେ ପେନ୍ ହଉଛେ ଇ ଜାଗା ମାନେ ଏଇଟା ନି, ପୁରା ନି କହନ। ବାବୁ ନା ଏଟା ଖାଇସାରସି, ସେ ଗାଧୁଛେ କି ନି, ଖାଇସାରମୁ ଆର୍ ଟିକେ ତେଲ୍ ଟିକେ ମାଲିସ୍ କରିହେମି। ପୁରା ଯେନ୍ ପେନ୍ ହଉଛେ ଯେ ବା। ଏନ୍ତା ପେନ୍ ହେଲେ ଆର୍ ଟିକେ ଅଧିକା ବୟସ୍ ହେଲା ବେଲେ ତ କିଏ ଜାନେ ଅବସ୍ଥା କାଣା ହେବା ଯେ ଭଲିଆ ଲାଗ୍ସି। ବହୁତ ପେନ୍ ହଉଛେ ଫ୍ରେଣ୍ଡସ୍, ପୁରା ନି କହନ। ନି କଲେ ନି ଚଲେ। ହେଟା ତ ଆଏଜ୍ ଉପର୍ କ୍ଲିୟର୍ ହେଲା, ହେଟା କ୍ଲିୟର୍ ହେଇଛେ ନ ବୋଲେ ହେଟା ଟିକେ ଅଛେ, ଚଲବା, ହେଟା କ୍ଲିୟର୍ ହେଇଛେ ନ। ତାପରେ ତଲରୁ ଷ୍ଟାର୍ଟ ହେବା ଫିର୍। କାଣା କରବ, କାମ ଉପରେ କାମ। କାଲକେ ହେଟା ଫିର୍ କର୍ମୁ ବୋଲୁଥିନୁ, ସଫା ସୁତର୍ ଆଜ୍ଞା ଥିବେ ବୋଇଲେ ପଙ୍ଖା ପୁଙ୍ଖି ପୁଛା ପୁଛି ମାନେ ସବୁ କରେଇ ବୋଲମି ବୋଲୁଥିନି ଯେ ଫିର୍ ଆମର୍ ଟ୍ରେନିଂଟେ ରଖିଛନ୍ ଆମର୍ ଦିଦି ମାନେ। ସେ ଟ୍ରେନିଂରେ ଫିର୍ କାଣା ହଉଛେ କାଣା ନି ଯେ କିଏ ଜାନେ। ଇଆଡ଼େ ଯେ ଅଡ଼ିଟ୍‌ର ଚିନ୍ତା, ଇଆଡ଼େ ନୂଆଖାଇ କାମ୍ କବାର୍, ଇଆଡ଼େ ବହୁତ ଜିନିଷ୍ ଅଛେ, ନି କହନ, ସଂସାର ବାହାରେ। ହେଟା ହେତେବେଲେ ସେ ଆଇବ୍ରୋ ସାଇଜ୍ କରି ହେଇଯାଉଥିନି ଯେନ୍ ସେ ମାଇଁ ଘରକେ ଗଲି ଯେ ସେ ମାଇଁ ନି ଥାଇ, ଲଟା ଘିଚି ଯାଇଛନ୍ ବଇଲେ। ଭାତ୍ ଭୁତା ଆନ୍ମା ଖାଏମା, ଯୋଉ ଭୋକ୍ କଲାନ। ଭୋକ୍ ଠାନୁ ତ ଏଇ ଦରଦଟା ବେଶୀ ହେଇଯାଉଛି, ଭୋକ୍‌ର ଦରଦନୁ ଏ ଗୋଡ଼ ପାଦର ଦରଦଟା ବେଶୀ ହଉଛି ମତେ। କେନ୍ତା କରି ଟିକେ ଖାଏମି ଆର୍ ଉଣ୍ଡିମି ବୋଲଛେ, ଫିର୍ ଗୁଟେ ଗ୍ରୁପ୍ ବାଲେ ମିଟିଂ କରି ଆସ୍ବ ବୋଲଛନ୍, ସେଟା ଫିର୍ ନି ଗଲେ ନି ଚଲେ। ଆର୍ କପଡ଼ା ଲତା ଶୁଖୁଛେ ଉପରେ, ଆର୍ ମିଟିଂ କରି ଯିବ, କାଣା କହେବ ମନୁଷ୍କେ। ପକେଇଦେଲା, ଫିର୍ ଖରା କରିଦେଲାନ, କାଣା କହେବ। ଏଇଟା ଆମର ହେଇଛେ ଦାଏଲ୍, ଭେଣ୍ଡି ପାତଲ ଘଣ୍ଟା ଆରୁ ଯେ କର୍ଲା କୁକୁର ମିକ୍ସ ଭଜାଟେ। ଖାଉନ, ଭୋକ୍ କଲାନ। ଏ ବାଗୋ, ଟାଇମ୍ 2 ବାଜିକରି 13 ମିନିଟ୍। ଏ ବୁଢ଼ାକେ ଜୁଗି ଜୁଗି। ବର୍ଷା ହେଇଦେଲା, ଖରା ହେଇଦେଲା ଫିର୍। ବର୍ଷା ହେଇଦେଲା, ଫିର୍ ଖରା ହେଇଦେଲା, କାଣା କହେବ। ବଢ଼ିଆ ଲାଗୁଛି ବାକି। ମୁଇଁ ଏଇଟା କଥରେ ଖେତିନି, ଶୁଖେଇ ଦେଇଥିଲି। ସବୁଆଡ଼େ ସଫା ହେଇଥିଲେ ଗୁଟେ ଭଲ୍ ଲାଗ୍ସି। ଫିର୍ ବାବୁନେ ଗୁଟେ ହେଟା ତେଲ୍ ଟିକେ ମଖେଇମି, ସୁର୍ସୋ ତେଲ୍ ଟିକେ। ଆରୁ ଯେ ନିନିର ୟୁନିଫର୍ମ ମାନେ ବୁତରେଇ ଦେଇ ଦେଇଛେ। କାଲ୍‌କେ ଫିର୍ ଇଆଡ଼େ ମିଟିଂ ଫିଟିଂ ଯିବାର ଅଛି ବେଲେ କାଚି ନି ହୁଏ ବଏଲି ଆରୁ। ତିରଙ୍ଗା କେନ୍ତା ଉଡୁଛେ। विजयी विश्व तिरंगा प्यारा झंडा ऊँचा रे हमारा, विजयी विश्व तिरंगा प्यारा। ଲାଗେ ତ ହେଟା ଯେନ୍ତା ଲାଗଲା ଯେ ପୁରା ନି କହନ। ଗୋଡ଼ର ଦରଦର ଲାଗି ପୁରା ଜର୍ ଧରିଗଲା। ବାବୁ ହେଟା ତେଲ୍ ଟିକେ ଲଗେଇଦେଲା, ଶୁଇ ପଡ଼ଲି। କପଡ଼ା ଲତା ସବୁ ବୁତରେଇଥିନି, ମୋର୍ କାମ୍ ରହିଗଲା ସବୁ ହେଟା। ଆରୁ ଏଛେନ୍ ହେଟା କାଚିଛେଁ ନିନିର ୟୁନିଫର୍ମ ମାନେ ସବୁ। କୁକୁର କେତେଟେ ଫିର୍ ଆଜି ଇଟା କଟା ଚାଲିଛେ ଭାଜବାର୍ ଲାଗି। ଆର୍ ଇଟା କରମଙ୍ଗା, ଇଟା ଏତେ କାଟିଛ, କିଏ ଖାଏବା ବୋ ଏଛେନ୍? ଚୁପଚାପ୍ ବେକାରେ ଅଯଥାରେ କାଟି ଦେଇଛ ଏମାନଙ୍କୁ ଯେ। ହେଇଗଲାନ, ଏଟା କୁକୁର ଭଜା ହେବା। ମୋର୍ କୁକୁର ଭଜା ବି ହେଇଗଲା ରେଡ଼ି। ଭାତ ଦାଏଲ୍ କୁକୁର ଭଜା। ଏଟା ପଲେଇ ଆଇଲି ମୁଇଁ ମୋର୍ ରନ୍ଧା ସାରିକରି। ମୋର୍ ମା କାଣା କରୁଛେ ଦେଖୁନ୍ ଟିକେ। ୱାଓ, ଜଗନ୍ନାଥ ମହାପ୍ରଭୁ ଫଟୋ ରଖିକରି ଚିତ୍ରରେ କାଟୁଛେ କେ ମୋର୍ ମା। Very good. ପୁରା ହେଇସାରିଲେ ଫିର୍ ଦେଖା। ବଲାଙ୍ଗୀର ଆଣି ଦେଇଛନ୍। ଏନ୍ତାଟା ମାନେ ଥିଲେ ତ ଖାଇ ହଉଥିସି ନ। କୁଡ଼ୁ ମୁଡ଼ୁ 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 ମାନେ। ମୋର୍ ସବୁ ଫେଭରାଇଟ୍ ଇଥି ଏଇଟା ସବୁ। ପେଡ଼ା କଦଲୀ ଆନିଛନ୍। କାଲକେ ଚୁଡ଼ା କଦଲୀ ବନାମା ବନି। ବୁନ୍ଦି ଆନଲ ଭାଇ? ଚୁଡ଼ା କଦଲୀ ବୁନ୍ଦି ଟିକେ ଟିଫିନ୍ ବନାମା, ଖାଏମା, ଯିମା ଆମର୍ ଟ୍ରେନିଂକେ। ଏ ତ ନିନି ଶୁନଲା ଯେନ୍ତା ଦବୁଡ଼ି ହେଇକରି କୁଡ଼ୁମୁଡ଼ୁ, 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 କୁଡ଼ୁମୁଡ଼ୁ। କାଟଲୁ ନବୁ। ବଢ଼ିଆ, ବଢ଼ିଆ। ଫିର୍ ଆମର୍ ଦାଏଲ୍, କୁକୁରୁ ଭଜା ଆର୍ ସେ ପୁଟା ପଚନି ରକ୍ତି ଭଜା ଟିକେ। ଏଟା କେନ ମିଲସି? ଆକ୍ଚୁଆଲି ଆମର୍ ବଲାଙ୍ଗୀରରୁ ମହିମୁଣ୍ଡା ଆଏବାର୍ ରାସ୍ତାର୍ ବାଟେ କସାବାହାଲକେ, କସାବାହାଲ ଛକ୍ ଠାନେ ଏଟା ମିଲସି। ଦନେ କେତେ ଟଙ୍କା? 50 କେଁ? ଆନିନି ଖାଉଛେ ସେ ବୁଢ଼ା ଆଜ୍ଞା। ଫିର୍ ଏଟା କାଁ ହେଲା? ହେନ୍ତା ତ ମେକଅପ୍ କରସନ୍ ମା। ଦେ। ମେକଅପ୍ଟା ଲିପଷ୍ଟିକ୍‌ରଟା ଲେହେତି ଅଛେ। ହେନ୍ତା। ତ ଆମର୍ ଖାନା ଷ୍ଟାର୍ଟ ହେଇଗଲାନ। ଟାଇମ୍ କେତେ ହେଲା ନନି? 9:16। 9 ବାଜିକରି 16 ମିନିଟ୍। ଲେଖାପଢ଼ା ଟିକେ କର୍ମା ଫିର୍। ହେଟା ତ କାମ୍ ସରଲେ ଲେଖାପଢ଼ା। ମୁଇଁ ବି ଆଜି ତୋର୍ ସାଙ୍ଗେ କର୍ମି। ଆର୍ ନିନି ବି ମୁଇଁ ବି ତୋର୍ ସାଙ୍ଗେ କର୍ମି ବୋଲଛେ। ଏଇଟା ଯେନ୍ ସେ ପୁଟା ଭଜା ଯେନ୍ ରକ୍ତି ଭଜା ଯେନ୍, ହେଟା ବଲାଙ୍ଗୀରରୁ ମହିମୁଣ୍ଡା ଆଏବାର୍ ରାସ୍ତା କେନ୍ ଗାଁ କସାବାହାଲ ଚೌକ୍ ବସନ୍, ସେନେ ଜଣେ ବନାସନ୍, ଗୁଟେ ଦନାକେ 50 ଟଙ୍କା। ଠିକ୍ ଅଛେ, ଖାଇଦମା ଆଗେ, କଥା ହେମା ଫିର୍। କବାର୍ ସରଲା ଖାନା ପିନା ସବୁ, ଆର୍ ଚାଲିଛେ ମୋର୍ ଲେଖାପଢ଼ା ଟିକେ। ଯେତେ ବେଲ୍ ହଉ ଆଜି ଇ ଜିନିଷଟା ମୁଇଁ ସାରଲେ ଯେ ବୋଲଛେଁ, 12 ବାଜୁ, 1 ବାଜୁ, 2 ବାଜୁ, ଯାହା ବି ବାଜିଯାଉ, ବାକି ତ ସରି ଆସଲାନ, ଟିକେ ଅଛି। ଠିକ୍ ଅଛେ ଫ୍ରେଣ୍ଡସ୍, ଆମେ ପଢ଼ଲା ବେଲେ ଏତେ ପଢ଼ାପଢ଼ି କରିଥିଲେ ଥୋଡ଼ି ନା ଇ, କାଣା କହେମି ଆରୁ, ଭଲସେ ସେ ଟାଇମ୍‌ରେ ବୁଦ୍ଧି ବୁଦ୍ଧା ବି କିଛି ନି ହେନ୍ତା ହେଇତା କିନି। ଭଲସେ ବୁଦ୍ଧି ବଏଲେ କାଣା କି ହେନ୍ତା ଯେନ୍ ବାର ଗୁଟେ ପଢ଼ବାର୍ଟା, ଯିଏ ଯେନ୍ତା ପଢ଼ଲା ଲୋକ୍ ତ ପଢ଼ସନ୍ ହେନ୍ତା। ନିଜର୍ କଥା ମୁଇଁ କହୁଛେଁ, ଅଲଗା ଲୋକର୍ କଥା ନି କହେବାର୍। ନିଜର୍ ମୁଡ଼େ ଟିକେ ବୁଦ୍ଧି ଟିକେ କମ୍ ଥିଲା ବୋଲିକରି ଆଏଜ୍ ଏତ୍କିଟା ଏତେଟା ନି ହେଲେ ତ ଅନ୍ୟ କାମରେ, ଅନ୍ୟ ଦେଖୁଛେଁ ମୁଇଁ ଟିକେ ଇ କାମରେ ଯେତେ ପରିଶ୍ରମ କରୁଛେଁ ଯେ ପଢ଼ାପଢ଼ି କରି କରି ଇଣ୍ଟରଭ୍ୟୁ ପତର୍ ମାନେ ଦେବାର୍ଟା ଷ୍ଟାର୍ଟ କରମି କେଁ ବୋଲି ଭାବି ବସଲିନ। ଆରୁ ଭଗବାନଙ୍କର ଇଚ୍ଛା ଥିଲେ ଚେଷ୍ଟା କଲେ ତ ଦେଖୁଛନ୍ ଆପଣମାନେ, ଜାନୁଛନ୍, ଆର୍ କାଣା କହେମି। ଇଥି ଯେତ୍କି ଖାତା ପତର୍ ଲେଖା ପଡୁଛେ ଯେ ହେତ୍କି ପଢ଼ାପଢ଼ି ଟିକେ କରମି ବୋଲି ଭାବି ବସଲିନ ରେ ବୁଆ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍‌ରେ ନୂଆ ଥିଲେ ପ୍ଲିଜ୍ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ମୋର୍ ଲେଖାଲୁଖି ରହିଯିବା, ମୁଇଁ ଲେଖାଲୁଖି କରସି। ଭଲ୍ ହେଇକରି ଥିମା ବେଲେ କାଲ୍‌କେ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। କାଲ୍‌କେ ଗୁଟେ ଆମର୍ ଟ୍ରେନିଂଟେ ଅଛି, ଗୁଟେ ଆଜ୍ଞାକେ ଆମେ ନିଜେ ଡାକିଛୁଁ ଆମକୁ ଟ୍ରେନିଂ ଦେବାର୍ ଲାଗି। କେନ୍ ଆଜ୍ଞା, କାଣା ଯେ, ଆପଣମାନେ ତ ଭିଡ଼ିଓ ମୋରଟା ଦେଖୁଛନ୍ ଯେନ୍‌ମାନେ କଣ୍ଟିନ୍ୟୁ, ସେମାନେ ଜାନିପାରବେ। ଆର୍ କାଏଁଥିର୍ ଲାଗି ବି ଆମେ ଡାକିଛୁଁ, ଏ ବି ଜାନିପାରବେ। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ, ବାଏ ବାଏ।